ଆମକୁ ପିଲା ନାଇଁ ଛାଡ଼ନ। ଏ ମା, ଯିବାଟା ଯିବ। ହଏ। ତମର ନାଁ କାଁ ଟିକେ ଦେଇକିରି ଯବୁ ତା। ଛିସ୍, ଫେର୍ ଥରେ କହେମି। ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁଣୁଥ ଗୋ ମାମୁଁ। ହେ ଯୁଗେ ଯୁଗେ ଜନ୍ମ ହେଲି, ମୁଇଁ କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ଏ ମତେ ଡାକ ରାଧା, ରାଧା ବୋଲି। ହେ ମୁଇଁ ରାଧିକା, ହେ ମତେ ଡାକ ରାଧା, ଏ ଲୁକେ ଡାକ ରାଧା, ଏ ଗୋପେ ଡାକ ରାଧା, ରାଧା ବୋଲି। ମାମୁଁ ଗୋ, ତୋର ଛାଡ଼ି ଷ୍ଟେଜକେ ନାଇଁ ହଲ। ଷ୍ଟେଜକେ ତମେ ଦୟା କରିକି ନାଇଁ, ଷ୍ଟେଜକେ ଛାଡ଼ି ଦିଅ। ହଲୁଛେ ନା। ମୁଇଁ ମରିଗଲେ କାହାକେ ଦେଖବ ରେ? ହଁ? କହ ତ। ମତେ ମାରବାର୍ ଲାଗି, ମୋର୍ ମାରବାର୍ ଚିନ୍ତାରେ ଅଛନ୍ ମାନେ ମା। ବୋଲେ ଷ୍ଟେଜକେ ନି ଚିଅଁ ସେ। ଷ୍ଟେଜକେ ନି ଚିଅଁ। ଛି ପିଲା, ଥରେ ଅଧେ ଛାଡ଼ି କରି ମୁଇଁ ଚାର ଚାରଟା ଯୁଗରେ ଚାର ଚାର ଥର ଜନ୍ମ ହେଇଛେ। ମୋର୍ ଚାର ଚାରଟା ପିତା ମାତା, ଚାର ଚାରଟା ରୂପ, ଚାର ଚାରଟା ସ୍ଥାନ ଏବଂ ଚାର ଚାରଟା ନାଁ ଗୋ ମାମୁଁ। ହଏ, ହଏ। ଛି ପିଲା, ପ୍ରଥମେ ହେଇଥିଲା କେନ୍ ଯୁଗ ଜାଣିଛ? ପ୍ରଥମେ ହେଇଥିଲା ଶ୍ରୀ ସତ୍ୟ ଯୁଗ। ସେ ଶ୍ରୀ ସତ୍ୟ ଯୁଗରେ ମୁଇଁ କେନ୍ଠାରେ ଜନ୍ମ ହେଇଥିଲି, କେନ୍ତା କରି ଜନ୍ମ ହେଇଥିଲି, ମୋର୍ ପିତା ମାତା କିଏ ଏବଂ ମୋର୍ ନାଁ କାଣା ଜାଣିଛ? କହିଦିଅ। ଶ୍ରୀ ସତ୍ୟ ଯୁଗରେ ଜାଣ, ମୁଇଁ ତ ଭୃଗୁ ଋଷି କୁଳୁ ଜନ୍ମ। ସେ ମାମୁଁ ଗୋ, ଯେତେବେଳକେ ଶ୍ରୀ ସତ୍ୟ ଯୁଗରେ ମୁଇଁ ଭୃଗୁ ଋଷି କୁଳେ ଜନ୍ମ ହେଇଥିଲି, ଭୃଗୁ ରାଜା ମତେ କେନ୍ତା କରିଥିଲେ ଜାଣିଛ? ଆର୍ ଭୃଗୁ ବରୁଣକୁ ଦେଲେ ଆର୍ ବରୁଣ ମତେ ପାଲିଲେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା, ହେ ମତେ ଡାକସନ୍ ରାଧା, ହେ ମତେ ଡାକସନ୍ ରାଧା, ଏ ଗୋପେ କହେସନ୍ ରାଧା, ରାଧା ବୋଲି। ଶ୍ରୀ ସତ୍ୟ ଯୁଗ ଗଲା। ଶ୍ରୀ ସତ୍ୟ ଯୁଗ ଗଲା ପରେ କେନ୍ ଯୁଗ ହେଇଥିଲା ଜାଣିଛ ଗୋ ମାମୁଁ? କେନ୍ ଯୁଗ? ଶ୍ରୀ ସତ୍ୟ ଯୁଗ ଗଲା ପରେ ତ୍ରେତୟା ଯୁଗ ହେଇଥିଲା। ତ୍ରେତୟା ଯୁଗରେ ମୁଇଁ କେନ୍ଠାରେ ଜନ୍ମ ହେଇଥିଲି, କେନ୍ତା କରି ଜନ୍ମ ହେଇଥିଲି, ମୋର୍ ପିତା ମାତା କିଏ ଜାଣିଛ? ତ୍ରେତୟା ଯୁଗର କାହାଣୀ ମୁଇଁ ତ ହେଲି ରାବଣ ନନ୍ଦିନୀ। ଯେତେବେଳକେ ତ୍ରେତୟା ଯୁଗରେ ମୁଇଁ ରାବଣର ନନ୍ଦିନୀ ରୂପରେ ଜନ୍ମ ହେଇଥିଲି, ନନ୍ଦିନୀର ଅର୍ଥ କାଣା ଜାଣିଛ? ନନ୍ଦିନୀର ଅର୍ଥ ହଉଛେ କନ୍ୟା, ଏବଂ କନ୍ୟାର ଅର୍ଥ କାଣା ଜାଣିଛ? କନ୍ୟାର ଅର୍ଥ ହଉଛେ ଝିଅ ଗୋ ମାମୁଁ। ତେଣୁ ସେ ତ୍ରେତୟା ଯୁଗରେ ମୁଇଁ ସେ ରାବଣର ଝିଅ ରୂପେ ଜନ୍ମ ହେଇଥିଲି। ହଁ, ହଁ, ହଁ। ତେଣୁ ମତେ କେନ୍ତା କରିଥିଲେ ଜାଣିଛ? କେନ୍ତା କରିଥିଲେ? ଆର୍ ସମୁଦ୍ରେ ଭସାଇ ଦେଲେ, ମୁଇଁ ତ ଲାଗିଲି ମିଥିଳା କୂଳେ। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ଏ ନନୀ, ହଁ। ମୁଇଁ ରାଧିକା, ହେ ମତେ ଡାକସନ୍ ରାଧା, ଏ ଲୁକେ ଡାକସନ୍ ରାଧା, ଏ ଗୋପେ ଡାକସନ୍। ରାଧା ରାଧା ବୋଲି। ଏ ନନୀ, ହଁ। ଶ୍ରୀ ସତ୍ୟ ଯୁଗ ଗଲା। ଶ୍ରୀ ସତ୍ୟ ଯୁଗ ଗଲା ପରେ ତ୍ରେତୟା ଯୁଗ ହେଇଥିଲା। ହଁ। ଏବଂ ତ୍ରେତୟା ଯୁଗରେ ମୁଇଁ କେନ୍ଠାନେ ଜନ୍ମ ହେଇଥିଲି, ମୋର ପିତା ମାତା କିଏ, କେ ରୂପେ ଜନ୍ମ ହେଇଥିଲି ତ କହିଦେଲି। ହଁ। ତାପରେ କେନ୍ ଯୁଗ ହେଇଥିଲା ଜାଣିଛ? କେନ୍ ଯୁଗ ହେଇଥିଲା? ହେ ନନୀ, ହଁ। ଶ୍ରୀ ସତ୍ୟ ତ୍ରେତୟା ଯୁଗ ଗଲା ପରେ, ହଁ, ଦ୍ୱାପର ଯୁଗ ହେଇଥିଲା। ସେ ଦ୍ୱାପର ଯୁଗରେ ମୁଇଁ କେନ୍ଠାନେ ଜନ୍ମ ହେଇଥିଲି, କେନ୍ତା କରି ଜନ୍ମ ହେଇଥିଲି, ମୋର ପିତା ମାତା କିଏ ଜାଣିଛ? କିଏ? ଏ ନନୀ। ହଁ। ଆର୍ ଦ୍ୱାପରେ ସୁପକ ପିତା, ମୁଇଁ ତ ସୁପ୍ରଭା ଗର୍ଭୁ ସମ୍ଭୂତା। ହେ ନନୀ, ହଁ। ଯେତେବେଳକେ ଦ୍ୱାପର ଯୁଗରେ ମୁଇଁ ସୁପ୍ରଭା ଗର୍ଭେ ଜନ୍ମ ହେଇଥିଲି, ହଁ। ମୋର୍ ପିତାଙ୍କର ହଉଛେ ସୁପକ ଏବଂ ମୋର୍ ମାତାଙ୍କର ହଉଛେ ସୁପ୍ରଭା। ତେଣୁ ଇ ସାରା ସଂସାରେ, ଇ ସାରା ବିଶ୍ୱରେ, ସାରା ବ୍ରହ୍ମାଣ୍ଡରେ, ସାରା ଦୁନିଆରେ ଯେତେ ବି ନାରୀ ଅଛନ୍, ସବୁ ନାରୀଙ୍କର ମଧ୍ୟରେ ମୁଇଁ ଗୁଟେ ଅସୁନ୍ଦରୀ ହେଇ ଜନ୍ମ ହେଇଥିଲି। ତେଣୁ ମତେ ଗୁଟେ ଅସୁନ୍ଦରୀ ଭାବି ସେ ଯମୁନାରେ, ସେ ମଞ୍ଜୁଷାରେ ଉଘାରି ଦେଇଥିଲେ, ହସେଇ ଦେଇଥିଲେ, ଟେରେଇ ଦେଇଥିଲେ। ମୁଇଁ ଉଘରି, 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 ଉଘରି କେନ୍ଠାନେ ଲାଗିଥିଲି ଜାଣିଛୁ ଗୋ ମା? ଆର୍ ଯମୁନାରେ ଦେଲେ ମେଲି, ମୁଇଁ ତ ପଦ୍ମ ବନରେ ଲାଗିଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ବୃଷଭାନୁ ନେଲେ ଧରି, ନାମ ଦେଲେ ରାଧା ବୋଲି। ହେ ନନୀ, ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ଏ ଗୋପେ ଜାନସନ୍ ରାଧା, ଏ ଲୁକେ କହେସନ୍ ରାଧା, ରାଧା ବୋଲି। ସେ ମାମୁଁ ଗୋ, ସେ ସତ୍ୟ, ତ୍ରେତୟା ଏବଂ ଦ୍ୱାପର ଯୁଗରେ ବି କେନ୍ କେନ୍ ଠାନେ ଜନ୍ମ ହେଇଥିଲେ, ମୋର୍ ପିତା ମାତା କିଏ, କେନ୍ ରୂପେ ଜନ୍ମ ହେଇଥିଲେ ତ କହିଦେଲି। ହେନ୍ତା ହେଲେ ଆମେ ଯାଉଛୁଁ ନ ଗୋ ମାମୁଁ। ଏ ମା, ଯିବାଟା ଯିବ, ଶୁନ ତ ପୁତା। ଆଗୋ! ଏ ନିନି। ଇବା ଫେର୍ କାଁ ହେଲା? ତିନଟା ହେଲା ଯେ। ଇବା କାଏଁଟା ହେଲା, ତିନଟା ହେଲା ଯେ? ଅରିଜିନାଲଟା ରହିଗଲା। କେନ୍ଟା? କଲି। ଆଏଁ? କଲି ଗୋ। କଲି ଯୁଗ ରହିଗଲା ମୋର୍ ସେ। ଓ କଲି। ଆରେ ମାମୁଁ ଗୋ, ଇନୁ ଯଦି ସତେ ଇନୁ ନାଇଁ ଛେଲୁ ନାଇଁ। ହେ ମହାପୁରୁ ଠାନେ ତତେ ଦେମି ବଲି। ତତେ ସେ ସୁରେଶ୍ୱରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଥରେ ଆତ। ନାଇଁ। କେନ୍ତା ବଲି କେନ୍ତା? ଆର୍ ନାଇଁ ଯା। ଛି ନନୀ। ହଁ। କୁହ ନାଇଁ କନେ ଛାଡ଼ବେ ନା ବୋଲୁଛେ। ବନେ ରାଥେଲା ନନୀ। ଆର୍ ଗୁଟେ ଯୁଗ ରହିଗଲା ବୋଲୁଛନ୍। ମା, ଫେର୍ କେନ୍ଟା? କଲି ବୋଇଲେ କଲି। ଛି, ଏଟା କହି ନାଇଁ ଦେ ତ। ଛି ନନୀ, ହଁ। ଇ କଲି ଯୁଗେ ମୁଇଁ ପୈର ବନ୍ଧେ ଜନ୍ମ ହେଇଛେ, ହଁ। ଆର୍ ମୋର୍ ନାଁ ହଉଛେ ଚୁନି ବଗର୍ତ୍ତି। ହେଲା ଯେ। ହେଟା ନି ହୁଏ। ଦେଖୁଛ। ତିନଟା ଦରକାର। ଛି, ହେଥି ଲାଗି ତମକୁ ବଢ଼ା ରିସ୍ମି ଲାଗ୍ସି। ଥରେ କେ ନାଇଁ ହୁଏ। ଥର ଥର, ଥର ଥର କରି ପଚରୁଥିସ ଯେ। ଛି ମାମୁଁ ଗୁଆ, ଆର୍ ଭୀମ ଭୋଇ କଲି ଯୁଗେ ତ ଜନ୍ମ ଜଟେ ସିଂହାନଗରେ। ମାମୁଁ ଗୁଆ, ତମେ ଯଦି ନାଇଁ ଛାଡ଼ବ, ହେ ମୋର୍ ଦାଦା ଆଜି ନାଇଁ ଛାଡ଼ବେ। ନାଇଁ କା ଗୋ ମାମୁଁ? ଓଏ, ଆର୍ ଜନ୍ମ ହେବି ଆଉ ଥରେ। ଗୋପାଳ ମଠ ମଧ୍ୟରେ। ଧ୍ୱଂସ ମୁଁ କରିବି କଲି ଲେଖେ ବିପିନ ଭାରି ଭାରି, ଧ୍ୱଂସ ମୁଁ କରିବି କଲି ଲେଖେ ବିପିନ ଭାରି ଭାରି। ମାମୁଁ, ଯେତ୍କି ନାରୀମାନକେ ଅତ୍ୟାଚାର କରୁଛନ୍, ଅପମାନ ଦେଉଛନ୍, ନିର୍ଯାତନା ଦେଉଛନ୍, ଏ ରାକ୍ଷସ ମାନକେ ବିନାଶ କରବା ଲାଗି ମୁଇଁ ଆଉ ଥରେ ଏକା ଜନ୍ମ ନେମି ଗୋ ପିଲା। ତମେ? ହଏ। ଏ ମା, ହେନ୍ତା ଭୁଲା ନି କର ନ। ସତେ, ଏ ଧ୍ୱଂସ ମୁଁ କରିବି କଲି ଲେଖେ ବିପିନ ଭାରି ଭାରି। ଧ୍ୱଂସ ମୁଁ କରିବି କଲି ଲେଖେ ବିପିନ ଭାରି ଭାରି। ମୁଇଁ ରାଧିକା ହେ ମତେ ଡାକସନ୍ ରାଧା, ଏ ଲୁକେ କହେସନ୍ ରାଧା, ଏ ଗୋପେ ଜାନସନ୍ ରାଧା, ରାଧା ବୋଲି। ମାମୁଁ ଗୁଆ, ହେନ୍ତା ହେଲେ ନାଇଁ ଛାଡ଼ବ କି ନାଇଁ ବୋଲୁଛେ।